ମର୍ଣ୍ଣିଂ ସାଙ୍ଗମାନେ। ଯାଉଁ ଆଜି ବନାମା ରାତି ରହିଯାଇଥିବା ଭାତର ନାସ୍ତା। ଫାର୍ଷ୍ଟ ଆମେ ପିଆଜକେ ନେମା, ପିଆଜକେ ଭାଜମା ତେଲ ଦେଇକି। ପିଆଜ ଭାଜମା, ଭାଜି ସାରିଲା ପରେ ଟିକେ ଲାଲ ବ୍ରାଉନ୍ କଲର୍ ଟିକେ ହେଲା ପରେ ତାର୍ ଆମେ କାଟିଥିବା ଟମାଟୋକେ ଦେମା। ଟମାଟୋକେ ଦେଲା ପରେ ତାକୁ ଟିକେ ଭଲସେ ଗୋଳେଇ ଦେମା। ଆରାମସେ ଗୋଳେଇ ଦେମା, ଭଲସେ ଘାଣ୍ଟି ଦେଲା ପରେ ତାକୁ ଟିକେ ସିଝବାକେ ଟାଇମ୍ ଦେମା, 2-3 ମିନିଟ୍, 2 ମିନିଟ୍ ଟାଇମ୍ ଦେମା। 2 ମିନିଟ୍ ଟାଇମ୍ ଦେଲା ପରେ ସିଝିଯିବା। ସିଝିଗଲା ପରେ ଆମେ ତାଙ୍କୁ ଚିଲି ପାଉଡ଼ର ଟିକେ ଦେମା, ଚିଲି ପାଉଡ଼ର 1 ଚାମଚ। ତାରପରେ ହଳଦୀ 1 ଚାମଚ ଦେମା, ଆଉ ସ୍ୱାଦ ଅନୁସାରେ ନୁନ ଦେମା। ଆଉ 1 ଚାମଚ ଜିରା ଗୁଣ୍ଡ ଦେମା। ତାପଛେ ତାକୁ ଭଲସେ ଗୁଲେଇ ଦେମା। ମସଲାଟା ଯେନ୍ତି କରି ତେଲଟା ଉପରକେ ଆସବାର୍ ତ ଗୁଲେଇ ଦେମା। ଭଲସେ ଗୁଲେଇ ଦେଇ ସାରିଲା ପରେ ତାକୁ ଟିକେ ପାଣି ଦେଇକି ଭଲସେ ଆଉ ଟିକେ ସିଝବାକୁ ଦେମା। ସିଝିଲେ ତାର ଯେତ୍କି ସିଝବା ତାପଛେ ସେତ୍କି ମିଠା ଲାଗ୍ବା। ଆଉ ଗୋଟେ ଅଣ୍ଡା ଦେମା, ଅଣ୍ଡା ଦେଲେ ତ ତାପଛେ ଟେଷ୍ଟ ଆସ୍ବା, ତାହେଲେ ଟେଷ୍ଟ ମଜା ନା ଆସେ। ସେଥିର୍ଲାଗି ଗୋଟେ ଅଣ୍ଡାକେ ଭୁଜିଆ କଲା ଟାଇପ୍ର ବନେଇଦେମା। ଭୁଜିଆ କଲା ଟାଇପ୍ର ବନେଇ ସାରିଲେ ଯାଇକି ଭାତକେ ଦେମା, ନାହେଲେ ତ ମଜା ନାଇଁ ଲାଗେ, ଭାତର ଖାଇବାର ଟେଷ୍ଟ କମିଯିବା। ଏଟାକେ ଭଲସେ ଗୁଲେଇ ଦେମା ପୁରା, ଯେତେବେଲେ ଯାକ୍ ଶୁଖା ଅଂଶ ନାଇଁ ଆସ୍ବା ସେତେବେଲେ ଯାକ୍ ଗୁଲେଇ ଦେମା, ନାହେଲେ ଅଇଁସା ଅଂଶ ଟିକେ ଗନ୍ଧବା। ସେଥିର୍ଲାଗି ଭଲସେ ଆରାମ ଟିକେ ଭଲସେ ଗୁଲେଇ ଦେମା। ଗୁଲେଇ ଦେଲା ପରେ ତାପଛେ ଆମର୍ ରାତି ରହିଯାଇଥିବା ଯେନ୍ ଭାତଟା, ସେ ଭାତକେ ତାପଛେ ଦେମା, ଭାତକେ ଦେଇଦେମା। ଭାତକେ ଦେଲା ପରେ ତାକୁ ଭଲସେ ଟିକେ ଗୁଲେଇ ଦେମା, ପୁଣି ଫେର୍ ଗୁଲେଇ ଦେମା। ଯେତ୍କି ଗୁଲେଇ ଗୁଲେଇ କର୍ମା ସେତ୍କି ଟେଷ୍ଟଟା ଲାଗ୍ବା। ଟେଷ୍ଟ ଭଲସେ ଭାତ ଗୁଲେଇ ଦେମା, ଗୁଲେଇ ଦେମା। ତାପଛେ ଦେଖୁନ୍, ବର୍ତ୍ତମାନ ଭାତ ଭାଜି ହେଇଯାଇଛି। ଭାତ ତ 80% ଭାଜି ହେଇସାରିଲାନ, ପୁରା ହେଇଗଲା ଭାତ। ବର୍ତ୍ତମାନ ଆମର୍ ନାସ୍ତା ରେଡ଼ି। ଚାଲୁନ୍ ଆମେ ଯିମା ଏଥର ଦେଖିଦେମା କେନ୍ତା ହେଇଛେ। ୟା, ବଢ଼ିଆ ହେଇଛେ, ଦେଖଲେ ତ ଭଲ୍ ଦିଶୁଛେ, ଲେକିନ୍ ଖାଇକି ଦେଖମା କେନ୍ତା ଲାଗୁଛେ ଯେ। ମୁଇଁ ବର୍ତ୍ତମାନ ନାସ୍ତାଟା ବଢ଼େଇ ଦେସି ଗୋଟେ ଥାଲିରେ, ଥାଲିରେ ତ ବଢ଼େଇ ଦେଲି। ମୁଇଁ ଜଣକର୍ ଲାଗି ନାସ୍ତା ବନେଇଛେଁ, ଜଣେ ହିଁ ଖାଇହେବା ସେଟା। ହେଥିର୍ଲାଗି ଗୋଟେ ଅଣ୍ଡାରେ ନାସ୍ତା ବନା ହେଲା। ଚାଲୁନ୍ ଦେଖମା, ଖାଏମା, କେନ୍ତା ଲାଗୁଛେ ଯେ। ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ଆପଣମାନେ ମତେ କମେଣ୍ଟରେ ଜଣାବେ। ରଖୁଛେଁ, ବାଏ।